ହାଇ ଫ୍ରେଣ୍ଡସ୍, ସବକୁ ମୋର୍ ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସଭେ ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଏଇଟା 9 ତାରିଖ ଗୁରୁବାର ଦିନ ଆମର୍ ଗାଁକେ ଆସିଥିଲେ ବରାତି ତାଲବ୍ ଗାଁନୁ। ତ ଆମେ ବି ଇଟା ଦେଖି ପଲେଇ ଆଇଛୁଁ। ଆଉ ଇଟା ଆସିଥିଲେ 12 ବଜେ। ଆଉ ଇ ବିହାଘରରେ ଟୁକେଲ୍ ଘର୍ ଆସିଥିଲେ ବାପି ଦାଦା, ଯେନ୍ତା କି ସଭେ ଜାନିଛ, ସେମାନେ ଗୁଟେ ସିଙ୍ଗର୍ ବି ହନ୍। ଆଉ ତାକର୍ ସଙ୍ଗରେ ବି ସମସ୍ତେ ବହୁତ ଡ୍ୟାନ୍ସ କରୁଛନ୍ ଦେଖ। ଆଉ ମୁଇଁ ଇଟା ଡିଜେ ସାଉଣ୍ଡ ମୁଇଁ ଇଟା ମ୍ୟୁଟ୍ କରିଦେଇଛେଁ, ନାଇଁ ତ କପିରାଇଟ୍ ପଡ଼ିଯିବା। ଆଉ ଇଟା ଦେଖିପାରୁଥିବ, ବର୍ ପିଲାକେ ବି ନଚାସନ୍। ତାର୍ପରେ ଆମେ ଇଟା ଦେଖି ସାରସୁଁ, 1 ବଜି ଯାଏସି, ଆଉ ଆମେ ବି ଘରକେ ପଲେଇ ଆଏସୁଁ। ଆଉ ଝୁମରା ବି ଲାଗୁଥିସି, ଆଉ ଇଟା ଘରକେ ପଲେଇ ଆଉଛୁଁ। ଆଉ ଇଟା ତାର୍ ଆର ଦିନ ଶୁକ୍ରବାର ଦିନ ସକାଲୁ ଇଟା ଦେଖ, କାମ୍ ବୁତା ସାରିକରି ଦୁଇ ବହନୀ ଇଟା ବାହାରି ଗଲୁ ଲେନ୍ତା ଶାଗ୍ ତୁଲବାର୍ ଲାଗି। ଆଉ ଇଟା ଟିକେ ବଡ଼୍ ହେଲାନ ଦେଖ ଶାଗ୍ ମାନେ। ଆଉ ପହେଲାଟା ତୁଲଲେ ଟିକେ ପିତା ଲାଗ୍ସି ଶାଗ୍। ଆଉ ଦେଖିପାରୁଥିବ, ଖଡ଼ା ଗଛ୍ ମାନେ ଗୁଟେ ଗୁଟେ ଅଛେ ଇଟା। ଇଟା ମଝି ପଡ଼ିଥିଲା ଯେ ଆଁକରି ଯାଇଛେ। ଆଉ ଭାଜି ତ ନି ଦେଇ, ହେଥିଲାଗି ଲେନ୍ତା ଶାଗ୍ ଟିକେ ଦେଇଛୁଁ। ଆଉ ହେଟା ଉଇଲ୍ ଏ, ଉଇଲ୍ ଶାଗ୍। ଆଉ ମୋର୍ ବହେନ୍ ଇଟା ପଲେଇ ଆସ୍ଲାନ ଡଲା ଧରି କରି। ତାର୍ପରେ ଆମେ ଇଟା ତୁଲି ବସୁଁ ଦୁଇ ବହନୀ ଦେଖ। ଆଉ ଇଥର ଲେଉଟିଆ ଶାଗ୍ ବି ନାଇଁ ଦେଇ। ଆଉ ଖରା ମାସେ ଯେନ୍ ଶାଗ୍ ଟିକେ ଦେଇଥିବ ଭଲ୍ ଲାଗ୍ସି, ନିଜର୍ ବାରି ତୁଲି କରି ରାନ୍ଧଲେ। ଆଉ ପହେଲା ଥର ଯେନ୍ ମଞ୍ଜି ଇଟା ବୁନିଥିଲୁଁ ଭଲ୍ ନାଇଁ ଆଁକରିଲା, ଫିର୍ ଇଟା ଅଲଗା ମଞ୍ଜି ଆନିକରି ମୋର୍ ବାପା ଇଟା ଫିର୍ ବୁନିଛେ, ଇଟା ଟିକେ ଭଲ୍ ଆଁକରିଲା। ଆଉ ଇନ ଦେଖିପାରୁଥିବ, ଖଡ଼ା ଗଛ୍ ଦେଖ କେତେ ସୁନ୍ଦର୍ ଦିଶଛେ। ଆଉ ଇ ଗଛ୍ ଦେଖ, ଇଟା ଆଘଲି ଯେନ୍ ମଞ୍ଜି ପକା ହେଇଥିଲା, ଇଟା ଆଁକରିଛେ ଗୁଟେ ଗୁଟେ, ବେଲେ ଜହ ଟିକେ ଡେଙ୍ଗ୍ ହେଇଛେ, ବେଲେ ଇଟା ମୁଇଁ ତୁଲି ପକାସି। ତୁଲି ସାରଲୁ ଆଉ ଦେଖ, ଆମର୍ ଶାଗ୍ ଡଲେ ହେଇଗଲା। ଆଉ ଏଛନିକା ଇଟା ଘରକେ ଯାଉଛୁଁ। ଆଉ ଇନ ଦେଖ, କୁକୁଡ଼ା ମାନେ ଆମକୁ କାଣା ଆନି ଦଉଛନ୍ ବୋଲିକରି ଇଟା ଦେଖ ଦୌଡ଼ି ପଲେଇ ଆଉଛନ୍। ତାରପରେ ମୋର୍ ବହେନ୍ ଇଟା ଶାଗ୍‌କେ ବାଛି ଦଉଛେ ଦେଖ। ଆଉ ମୁଇଁ ତ ଚାହା ନୁହେଁ ପିଏଁ, ମୁଇଁ ବାହାର କରିଦେଇଛେଁ। ଆଉ ଚାହା ପିଇମି ଏଛନିକା, ଆଉ ଚାହା ପିଇ ସାଇଲେ ଫେର୍ ରନ୍ଧାବଢ଼ା ଫେର୍ ଷ୍ଟାର୍ଟ ହେବା। ଆଉ ମୁଇଁ ଇଟା ମିକ୍ସଚର୍, ବିସ୍କୁଟ୍ ଆଉ ଇଟା ମୁଢ଼ି ଚାହା ମୁଇଁ ଇଟା ଖାଉଛେଁ ଦେଖ। ତାରପରେ ଝୁରି ବାଲା ଆସିଥିଲା ଯେ ମୋର୍ ମା ଘରେ ଇଟା ଝୁରି ବି ରଖିଛନ୍ ଦେଖ, ଛୋଟ୍ ଛୋଟ୍ ଝୁରି। ଇଟା ଚଟୁ ଭଜା କଲେ ଭଲ୍ ଲାଗ୍ସି। ତ ଇଆଡ଼େ ଦେଖ, ମୋର୍ ମା ଶାଗ୍ ବି ଇଟା ଧୋଉଛେ। ପାନିକେ ଢାଲି ଦେବ, ଶୁଖା ଯାଇ। ଧରିତ୍ରୀ, ଏତେ ପଇସା କେନ ପାଇଲୁ? ଇ ପଡ଼ିଥିଲା ସେ ଫୁଲର୍ ବିହା ବେଲେ କାଲେକା। ହାଏ। ବରତିଆ ଦେଖଲୁ ରାତି ବେଲ୍? ଶୁଇ ପଡଲି। ଆଏ ତୁ କିନି, ଆମେ ଦେଖଲୁ, 12 ବଜେ ଆସଲି। ହଁ। ଯେତେ ଇଟା ବରତିଆ ଆସିଥିଲେ, ପଇସା ହେଟା ଫିକି ହେଟା ଖେଲୁଛେ। ତାରପରେ ଇନ ଦେଖ, ମୋର୍ ବହେନ୍ ଶାଗ୍ ରାନ୍ଧୁଛେ, ଆଉ ଏଥି ପିଆଜ୍ ଦେଇକରି ଇଟା ଭାଜୁଛେ। ପିଆଜ୍ ଦେଲେ ଟିକେ ଭଲ୍ ଲାଗ୍ସି। ଆଉ ଇଟା ଶାଗ୍ ବି ହେଇଯାଏସି। ତାରପରେ ଝୁରିକେ ମୋର୍ ବହେନ୍ ଇଟା ବାରି ଧୋଉଛେ ଦେଖ। ଆଉ ମୁଇଁ ଇନ ପାଏନ୍ ଇଟା ରୁକେଇ ଦେମି। ବିଲେଇ କେନ୍ତା ଜୁଗିଛନ୍, ଇଟା ଝୁରି ଖାଇବାର୍ ଲାଗି ଇଦି ଗୁଟେ, ହେଟା ସିଆଡ଼େ ଗୁଟେ ପଲାଲା। ପାଏନ୍ ରୁକାମି କେଁ? ତରାଟା ବି। ଆମେ ରାନ୍ଧି ରୁନ୍ଧା ସାରସୁଁ ଆଉ ତିନ୍ହି ଲୁକ ଗାଧିଥୁ ଆସିକରି ଇଟା ଖାଇ ବଇଛୁଁ। ଆଉ ମୋର୍ ବାପା ଗାଧି ଯାଇଥିସି। ଆଉ ଖାଇ ଖୁଆ ସାରସୁଁ, ଦୁଇପହରେ ଅମୃତଭଣ୍ଡା ଗଛ୍ କେଢ଼େଥିରୁ ପଡ଼ସି, ମୁଇଁ କାଣେ ବଲସି ଆଉ ପୁରା ଉଠି ପଡ଼ସି। ଆଉ ଇଟା ମୁଇଁ ଦେଖି ଆସି ବେଲେ ପଡ଼ିଛେ ଇଟା ସବୁ ଦେଖ, ଅଧା ଭାଙ୍ଗିଛେ ଆଉ ଅଧା ଅଛେ। ଆଉ ଇଟା ପୁରା ବହୁତ୍ ଡେଙ୍ଗ୍ ବି ଥିଲା ଆଉ କୁହି ଯାଇଥିଲାନ। ଆଉ ଇନ ଦେଖ ରସି ବନ୍ଧା ହେଇଛେ, କୁନ୍ଦ୍ରୁ ଡିର୍ ଲାଗିଛେ ଯେନ୍। ଆଉ ଇଟା ଥିବା ଅଧା ଧୁରୁ ନାଇଁ କାଟୁ। ଆଉ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ କେ ନାଇଁ ଭୁଲବ। ଭିଡିଓକେ ଇନ ରଖୁଛେଁ, ଫିର୍ ଭେଟ୍ମା ଆଉ ଗୁଟେ ଭିଡିଓରେ।